ନମସ୍କାର, ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ମୁଇଁ ନିହାରିକା ଆପଣମାନଙ୍କୁ ନିହାରିକା ଖାନା ଖଜାନାକେ ବହୁତ ବହୁତ ସ୍ୱାଗତ କରୁଛେଁ। ଆଜି ଆମେ ବନାମା ମୁଗ ଡାଲିରେ ଗୁଟେ ରେସିପି। ଆଉ ଇଟା ବହୁତ କମ୍ ତେଲରେ ବନାମା। ଚାଲୁନ୍, ଆମେ ଆମର୍ ରେସିପିଟା ଷ୍ଟାର୍ଟ କର୍ମା। ଗ୍ୟାସ୍ ଅନ୍ କରିକିରି ଗୁଟେ କଡ଼େଇ ବସେଇଛେଁ। 2 ଚାମଚ ତେଲ୍ ଦେଲି, ତେଲ୍ ଗରମ ହେଇଗଲାନ। 1 ଚାମଚ ସୁର୍ଷୋ ଦେଲି, ସୁର୍ଷୋ ଫୁଟିଗଲାନ। ଗୁଟେ ପିଆଜ୍ କାଟି କରି ରଖିଥିଲି, ସେଟାକେ ଦେଲି। ଏଛେନ୍ ପିଆଜ୍‌କେ ଆମେ ଭାଜ୍ମା। ପିଆଜ୍ ଆମର୍ ଲାଲ୍ ହେଇଗଲାନ, 1 ଚାମଚ ହଲ୍ଦି ଦେଲି, ଅଧା ଚାମଚ କାଶ୍ମୀରୀ ମିର୍ଚ ଦେଲି, ଦୁଇଟା ଆଲୁକେ ସିଝେଇ କରି ଚୁପା ଛଡ଼େଇ କରି ରଖିଥିଲି, ସେଟାକେ ଦେଲି। ଏଛେନ୍ ଇ ସବୁକେ ଆମେ ଭଲସେ ମିକ୍ସ କରିଦେମା। ଅଧା ଚାମଚ ଜିରା ଗୁଣ୍ଡ ଦେଲି, ଅଧା ଚାମଚ ନୁନ୍ ଦେଲି। ଆପଣ ଆପଣଙ୍କର ଟେଷ୍ଟ ହିସାବେ ନୁନ୍‌ଟା ଦେଇପାରବେ। ଏଛେନ୍ ଇ ସବୁକେ ଆମେ ଭଲସେ ମିକ୍ସ କରିଦେମା। ଅଧା ଚାମଚ ଟମାଟୋ ପ୍ୟୁରି ଦେଲି। ଇ ସବୁକେ ଆମେ ଭଲସେ ମିକ୍ସ କରିଦେମା। ଅଧା କପ୍ ବାଦାମ ମଞ୍ଜିକେ ଆଗରୁ ଭାଜି କରି ଚୁପା ଛଡ଼େଇ କରି ରଖିଥିଲି, ସେଟାକେ ଦେଲି। ଏଛେନ୍ ଆଲୁ ଆଉ ବାଦାମ ମଞ୍ଜିକେ ଭଲସେ ମିକ୍ସ କରିଦେମା। ଆମର୍ ଇଟା ରେଡି ହେଇଗଲା। ଆମେ ଏଛେନ୍ ଗୁଟେ ପ୍ଲେଟ୍‌ରେ ବାହାର କରିଦେମା ଆଉ ଥଣ୍ଡା କରିଦେମା। 1 କପ୍ ମୁଗ ଡାଲିକେ 3 ଘଣ୍ଟା ପାନିରେ ଭିଜେଇ କରି ରଖିଥିଲି, ସେଟାକେ ନେମା। ଗୁଟେ ପିସ୍ ଅଦା ଆଉ ଗୁଟେ କଞ୍ଚା ମିର୍ଚା ନେମା, ଅଧା କପ୍ ପାଏନ୍ ଦେମା ଆଉ ଗ୍ରାଇଣ୍ଡିଙ୍ଗ କରିଦେମା। ଆମର୍ ବେଟର୍ ରେଡି ହେଇଗଲା। ଅଧା ଚାମଚ ନୁନ୍ ଦେଲି, ଆପଣ ଆପଣଙ୍କର୍ ଟେଷ୍ଟ ହିସାବେ ନୁନ୍ ଦେବେ। ଗୁଟେ ପିଞ୍ଚ ହଲ୍ଦି ଦେଲି, 1 ଚାମଚ ଲେମ୍ବୁ ରସ୍ ଦେଲି ଫ୍ଲେଭର୍ ଲାଗି, ଗୁଟେ ପିଞ୍ଚ ସୁଢ଼ା ଦେଲି, 1 ଚାମଚ ସୁଜି ଦେଲି। ଏଛେନ୍ ଇ ସବୁକେ ଆମେ ଭଲସେ ମିକ୍ସ କରିଦେମା। ଆପଣଙ୍କୁ ଯଦି ଲାଗ୍‌ବା ବେଟର୍‌ଟା ଟିକେ ପତଲା ଅଛେ, ତ ଆର୍ 2 ଚାମଚ ସୁଜି ଦେଇପାରବେ। ଆମର୍ ବେଟର୍ ରେଡି ହେଇଗଲା। ଏଛେନ୍ ଆମେ ବଲ୍ ବନାମା। ଇ ହିସାବେ ଆମେ ସବୁ ବଲ୍ ବନେଇଦେମା। ଆମର୍ ବଲ୍ ରେଡି ହେଇଗଲା। ମୁଇଁ ଇନେ ତିନିଟା ଗିନା ନେଇଛେଁ। ଇଥିରେ ଆମେ ଏଛେନ୍ ତେଲ୍ ଦେମା ଆଉ ସବୁଆଡ଼େ ଭଲସେ ଲଗେଇଦେମା, ଯେନ୍ଥିର୍ ଲାଗି କି ଆମର୍ ଷ୍ଟଫ୍ ଇଟଲିଟା ଭଲସେ ବାହାରି ଯିବା। ଏଛେନ୍ ଆମେ ବେଟର୍ ଦେମା। ଇ ହିସାବେ ସବୁ ଗିନାରେ ଆମେ ବେଟର୍ ଦେଇଦେମା। ତାର୍ ମଝିରେ ବଲ୍ ଦେମା। ଆଉ ଫେର୍ ତାର୍ ଉପରେ ବେଟର୍ ଦେଇଦେମା। ମୁଇଁ ପାନି ଗୁଟେ ଇଟଲି ଛାଞ୍ଚରେ ଗରମ କରିଛେଁ। ଏଛେନ୍ ଆମେ ଏଥିରେ ଷ୍ଟିମ୍ ଦେମା। ଆମର୍ ଗିନା ଏଛେନ୍ ଆମେ ରଖିଦେମା। ଆଉ ଘୁଡ଼େଇ ଦେମା। ଅଧା ଘଣ୍ଟା ଆମର୍ ହେଇଗଲାନ, ଦେଖମା ଏଛେନ୍ ଆମର୍ ହେଲାନ କି ନାଇଁ। ଦେଖୁନ୍, ଛୁରୀରେ ଟିକେ ବି ନାଇଁ ଲାଗି, ତ ଆମର୍ ଇଟା ଅଧା ଘଣ୍ଟାରେ ଷ୍ଟଭ୍ ଇଟଲି ହେଇଗଲା। ଇତାକେ ଏଛେନ୍ ଆମେ ବାହାର୍ କରିଦେମା। ଆମର୍ ଷ୍ଟଭ୍ ଇଟଲିଟା ରେଡ଼ି ହେଇଗଲା ସର୍ଭ କରବାର୍ ଲାଗି। ମୋର୍ ରେସିପିଟା ଯଦି ଆପଣମାନକୁ ଭଲ୍ ଲାଗଲା ତ ଗୁଟେ ଲାଇକ୍ କରବେ ଆଉ ଫ୍ରେଣ୍ଡସ୍ ଆଉ ରିଲେଟିଭ୍ ମାନକର୍ ଭିତରେ ସେୟାର କରବେ। ଭଲ୍ ଲାଗଲେ କମେଣ୍ଟ କରବେ, ଆଉ ଯଦି କିଛି କମି ରହିଗଲା ତ କମେଣ୍ଟ କରିକିରି ବତାବେ।